ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ। ତ ଇଟା ଦେଖ, ଆଜି ବାବୁ ଆସିଛେ ଗୁଟେ ମଲ୍‌କେ, ତାର୍ ଲାଗି କିଛି ସପିଂ କରବାର୍ ଲାଗି। ବେଲେ ଫାର୍ଷ୍ଟ ଇଟା ଗୁଟେ ସାର୍ଟ ଗୁଟେ ଉଠେଇ ନେଲା, ଆଉ ଇଟା ଟ୍ରାଏ କରୁଛେ ହ୍ୱାଇଟ୍ କଲର୍‌ଟା। ହ୍ୱାଇଟ୍ କଲର୍ ତ ମତେ ଭଲ୍ ଲାଗ୍ସି। କାହାର କାହାର ହ୍ୱାଇଟ୍ ପସନ୍ଦ ଟିକେ କହେବ ତ। ଆମର୍ ବାବୁକେ ଭଲ୍ ଦିଶୁଛି ତ? ହଁ, ଭଲ୍ ତ ଦିଶୁଛି। ଦେଖି ଦୁଖା ଦେଖଲା ଟିକେ ଦର୍ପଣ ଦୁର୍ପଣା। ସେଟା କାଁ ହେଲା ଯେ ଫେର୍ ଆର୍ ଗୁଟେ ଇଟା ଅଲଗାଟା ଗୁଟେ ଟ୍ରାଏ କଲାନ। ଇଟା ଫେର୍ ଟିକେ ଲାଇଟ୍ ଅଛି, ହ୍ୱାଇଟ୍ ତ ନୁହେଁ, ଇଟା କ୍ରିମ୍ ଟାଇପ୍‌ର ଗୁଟେ କଲର୍। ଫେର୍ କାଣା ହେଲା, ଫେର୍ ଇଟା ଅଲଗା କେନ୍‌କେ ଗୁଟେ ଯାଉଛି ତାର୍ ବାପାର୍ ସାଙ୍ଗେ। କେନ କାଣା ଇଟା ଦେଖି ଯାଉଛି ଯେ ମଲ୍‌ରେ ତ ଜାଣା ଚାହେଁବ ସେଟା, ଯେନ୍‌ଟା ପାରଲ ସେଟା ଉଠାବ। ପୁରା ଆଜାଦି ଅଛି ଜିନିଷ୍ ଚୁଜ୍ କରବାର୍। ବେଗ୍ ଗୁଟେ ଧରିଛେ ବୋଧେ, ଚୁଜ୍ କରିଛେ, ହଁ। ଆଗ୍‌କେ ଗଲା, ଗଲା, ଯାଇକରି ଇଟା କେନ ଅଟକିବା ଦେଖବ, ପୁରା ସେଣ୍ଟ ନ ଅଟକିବା ଲେଖେନ୍ ଲାଗୁଛି। ହଁ, ସେ ତ ସବୁକେ ଦେଖି ପକଉଛେ ରେ ବୁଆ, ଖୁରି ଗିନାନୁ କାଁ କରବା ଯେ। ଦେଖୁଛେ ତ ସବୁ ଆଡ଼କେ ଘାଏ ଘାଏ ତାମଡ଼ି ହାତଲି କରି ଦେଖୁଛେ ବାଗି ଲାଗୁଛେ, ହଁ। ଫିର୍ ନୁହେଁ ସରେ ତାର୍ ସପିଂ। ଇଟା ଫେର୍ କେନ୍‌କେ ଗଲା, ଇଟା ତଲେ ବୋଧେ, ଇଟା ଉପରକେ ଗଲା, ଉପରେ ଇଟା ବୋଧେ ସେଣ୍ଟ, ହଁ। ଇଟା ସେଣ୍ଟ ମାନେ ଚୁଜ୍ କରୁଛେ। କେତେଟା ଧରିଛେ, ଫେର୍ କେତେଟା ଦେଖୁଛେ ଯେ।